ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ଆମେ ଯାଇଥିନୁ ଆଜି ମର୍ଣ୍ଣିଂ ୱାକ୍‌ରେ, ଆରୁ ସେଆଡ଼ୁ ଆସ୍ଲା ବେଲକେ ମୁଇଁ ଭିଡ଼ିଓ ଜଷ୍ଟ ଟିକେ କରି ପକେଇଥିଲି। ସେନୁ ଆସ୍ଲାକେ ଘର୍ ଦୁଆର୍ ବନ୍ଧା ବୁନ୍ଧି କଲି, ଖୁରିଗିନା ପତର୍ ମଜା ଘସା, ତାପରେ ଚୁଆଁ ଶାଲ୍‌କେ ବି ଧୁଇ ପକଉଛେଁ। ଜଣେ କିନି ମତେ କହୁଥିଲେ ଯେ, ତମେ ଚୁଆଁ ଶାଲ୍‌କେ ଏତେ ଅବସ୍ଥା କରି କରି ପକେଇଥିସ, ଚୁଆଁ ଶାଲ୍‌କେ ଧୁଇ ଦେତ କିନି ବୋଲିକରି। ତ ସବୁଦିନ୍ ମୁଇଁ ଧୁଇସି, ଜାନିଛ କିନି, ସବୁଦିନ୍ ଧୁଇସି। ହଁ, ଚୁଆଁ ଉପରକେ ନାଇଁ ଧୁଏଁ, ବାକି ଚୁଆଁ ଶାଲ୍‌କେ ସବୁଦିନ୍ ଧୁଇସି ଗାଧଲା ବେଲକେ। ତ ଫେର୍ ବି ଗଛର୍ ପତର୍ ମାନେ ପଡ଼୍ସି ବେଲକେ କିନି ଅବସ୍ଥା ହେଇଯାଏସି। ଆରୁ ଏନ କିନି ମୋର୍ ଚପଲ୍ ଗଲା ଛିଡ଼ି। ତ ବହୁତ କମ୍ ଦିନ୍ ପିନ୍ଧିଛେଁ, ଫେର୍ ବି ସେ ଚପଲ୍ ଛିଡ଼ି ଗଲା। ତ ଖାଲି ଗାଧଲା ବେଲେ ଟିକେ ପିନ୍ଧସି ବଲ ତ, ନାଇଁ ହେଲେ କିନି ମୁଇଁ କେନ ଚପଲ୍ ବେଶୀ ୟୁଜ୍ କରସି। ଗାଧଲା ବେଲେକେ ଚୁଆଁ ଖଣିକେ କେତେବେଲେ ଆସ୍ମି ପାଏନ୍ ପୁନା ଆନିକି, କାଏଁ ଖୁରିଗିନା ପତର୍ ଧୁଇ ବେଲେ ହେତେବେଲକେ ଇ କରସି। ତ ଚୁଆଁ ଖଣିକେ କିନି ମୁଇଁ ସବୁ ଥର ଧୁଇ, ମାନେ, ଦିନେ ଦୁଇ ଦିନେ ଥରେ ଲେଖା ଧୁଇସି ଧୁଇବାଟା। ଲେକିନ୍ ଯେନ୍ ଆମର୍ ଗଛର୍ ପତର୍ ମାନେ ପଡ଼୍ସି କିନି, ହେଥିର୍ ଲାଗି ଅବସ୍ଥା ହେଇଯାଏସି। ଆଜି ଦେଖ୍ବେ, ଆଜି ମୁଇଁ ଧୁଇ କରି ରଖିଦେଇଥିମି, ବାକି କାଲ୍‌କେ ଫେର୍ ଅବସ୍ଥା ହେଇଯିବା। ପହେଲା ତ ଡବା ପତର୍‌କେ ଧୁଇଲି, ତାପରେ ପାଏନ୍ ଛିନ୍ଲି। ନଦୀର୍ ପାଏନ୍ ଆଜ୍ ବହୁତ କମ୍ ଦେବା, କାରଣ ଲାଇଟ୍ ନାଇଁ ନା, ହେଥିର୍ ଲାଗି। ତ ମୁଇଁ ପହେଲା କିନି କାଣା କରୁଛେଁ, କପଡ଼ା ତାକେ ପହେଲା ଛଡ଼େଇ ଦେସି, ପରେ ଯେ ଟାଙ୍କିରେ ପୁରାମି, କାରଣ ଟାଙ୍କି ଭର୍ତ୍ତି ହଉ ବୋଲି ଜଗ୍ମି ବେଲେ କିନି ଇଆଡ଼କେ ମୁଇଁ ଗାଧା ବୁଡ଼ା ଲାଗି ମୋର୍ ପାଏନ୍ ନାଇଁ ହୁଏ। ତ ପହେଲା ଡ୍ରେସ୍‌କେ ସେମ୍ପୁ କରିଦେନି, ସେମ୍ପୁରେ ଜାଖିଲି ବଲ ତ, ନାଇଁ ହେଲେ କିନି ହେଟା ଯେନ୍ କଲର୍‌ଟା ସରଫ୍‌ରେ ଜାଖିଦେଲେ ଭାଗି ଯାଏସି ଆର୍ ଫିକା ଦିସ୍ସି ଜଲ୍ଦି କରି। ହେଥିର୍ ଲାଗି ମୁଇଁ ସରଫ୍‌ରେ ନାଇଁ ଜାଖେଁ, ସେମ୍ପୁରେ ଜାଖି ଦେସି। ଆର୍ ଯଦି ଥିବା ବେଲେ ମୋର୍ ପାଖେ ଇଜିରେ ଜାଖି ଦେସି। ତାପରେ ମୁଇଁ ସବୁ କପଡ଼ା ଲତାକେ ସଫା ସୁତୁରା କରମି। ତ ସବୁ ଆନିକରି ଏଖା ରଖିଛେଁ ନା ବଲ ତ, ବସ୍ ଖାଲି ଜାଖି କରି ଅଖଲାବାର୍ ଅଛି ମତେ। ତ ଜଣେ କିନି ମତେ କହୁଥିଲେ ଯେ ତମେ ଦେବ୍‌କେ ଦେବ୍ ବୋଲିକରି କାଏଁ ଯେ କହେସ, ନାଁ ଧରିକରି, ତମର୍ ଘଏତାର୍ ନାଁ ଧରିକରି କାଏଁ ଯେ ଡାକସ, ଆର୍ ତମେ କିନି ବାବୁନି ବାପା ବୋଲିକରି କହେବ ବୋଲିକରି। ତ ତାକର୍ ନାଁ ହେଇ ନାଁ ନେଇ ସେ, ତାକର୍ ଅଲଗା କିଛି ନାଁ ଅଛେ। ଆରୁ ତାକର୍ ନାଁ ଆମେ ବି ନାଇଁ ଧରୁ। ଆମେ ତ ଆମର୍ ପୁତ୍ରା ପୁଅ ପୁତ୍ରା ଝିର ନାଁ ନାଇଁ ଧରବାର୍, ନନ୍ଦ ଦିଅରର୍ ନାଁ ନାଇଁ ଧରବାର୍। ଆରୁ ହଜବେଣ୍ଡର ନାଁ ଧରଲେ ମତେ ନାଇଁ କରି ମୋର୍ ମା ଘରେ ଛାଡ଼ି କରି ନାଇଁ ଆସ୍ତେ ନା। ତ ତାକର୍ ନାଁ ହେଟା ନେଇ ସେ। ଆରୁ ମୁଇଁ ପ୍ରାୟ କିନି ଏ ଓ ହେଁ ହୋ ଏନ୍ତା ଏନ୍ତା ଟାଇପ୍ କହେସି ବଲ ତ। ଖାଲି ଭିଡ଼ିଓରେ କିନି ପ୍ରାୟ ଦେବ୍ କହେସି, ନାହେଲେ ଦେବ୍ ବି ନାଇଁ କହେଁ। ତ ଇ କଥାଟା ମତେ ବହୁତ୍ ଲୋକ୍ କହେସନ୍ ନାଁ ଧରସ ବୋଲିକରି, ତ ହେଟା ତାକର୍ ନାଁ ନେଇ ସେ ବଲ ତ। ଯେନ୍ତା କି ମୋରଟା ପ୍ରିଦେବ୍ ସମ୍ବଲପୁରୀ ଭ୍ଲଗ୍ ଅଛି ଯେ ମୋର୍ ନାଁ ଥୋଡ଼ି ପ୍ରିୟା ଆଜ୍ଞା, ନାଇଁ ସେ ମୋର୍ ନାଁ ପ୍ରିୟା। ତ ହେନ୍ତା ଖାଲି ବସ୍ ଆମର୍ କିନି ଗୁଟେ ଟାଇମ୍ ଥିଲା। ଆରୁ ହଁ, ଜଣେ ପଚରୁଥିଲେ ଯେ ତମକେ ଦେବ୍ କେନ୍ତା କରି ଆନିଗଲେ, ଆରୁ ତମେ କେନ୍ତା କରି ଆସ୍ଲ ବୋଲିକରି। ତ ସତ୍ କହେମି କି ମିଛ୍ କହେମି, ମୁଇଁ ନିଜେ ବୁଝି ନାଇଁ ପାରବାର୍, କାରଣ ଥରେ ମୁଇଁ ମିଛ୍ କହିଥିଲି ବଲ ତ। ଆରୁ ଆଜ୍ ମୋର୍ ମନ୍ ନାଇଁ କହେବାର୍ ଯେ ସେ ମିଛ୍‌କେ ଫେର୍ ଥରେ କହ ବୋଲିକରି। ତ ସତ୍ ବି ନାଇଁ କହିପାରେଁ, କାରଣ ଇଟା ବହୁତ୍ ପ୍ରଭାବ୍ ପଡ଼୍ସି ଜାନିଛ କିନି, ଯେତେବେଲେ ପଦେ ମିଛ୍ କହିଥିବ, ଯେତେବେଲେ ସେ ଫେର୍ ସେ ମିଛ୍‌କେ ସତ୍ କହେବ ବେଲ୍‌କେ ନାଇଁ କେଁ। ତ ହେନ୍ତା, ବସ୍ ରାତି ଫୋନ୍ କଲେ, ମୁଇଁ ଘରୁ ବାହାରିଲି, ତାପରେ ପଲେଇ ଆସ୍ନୁ ଆରୁ ବସ୍ ଏତ୍କି। ଏନ୍ତା ତାର୍ ଆଗେ ମୁଇଁ କିଛି ନାଇଁ ଜାନେ ଆର୍ କିଛି ବି ନାଇଁ କହେଁ। ତ ଇନ ମୁଇଁ ସବୁ କପଡ଼ା ତାକେ ଜାଖି ଦେଲି, ଜାଖି କରି ତାପରେ କାଢ଼ି ଦଉଛେଁ। କମ୍ବଲ୍ ମାନେ ସବୁ ଜାଖି କରି ମାଡ଼ି ଦେଲେ କିନି ସଫା ହେଇଯାଏସି। ମୁଇଁ କାଚି ନାଇଁ ପାରେ ବାବୁ, ସତ୍ କହେଲେ ହେବା, ମୋର୍ ଅଣ୍ଟା ବାଁକ୍ ହେଇଯାଏସି। ତ ଇଟା ସବୁ କପଡ଼ା ଲତାକେ କାଚି ଦେଇଥିଲି ନା, ବସ୍ ଖାଲି କମ୍ବଲ୍ ଗୁଟେ ଅଖଲାବାର୍ ବାକି ଥିଲା। ପାଏନ୍ ବି ବହୁତ କମ୍ କମ୍ ଆସୁଥିଲା ନା, ତ ମୋର୍ କପଡ଼ା ଲତା ଅଖଲା ହେଇକରି ମୁଇଁ ଗାଧି ବୁଡ଼ି ପକାଲେ ହେଲା, ମତେ କାଁ କରବାର୍ ଅଛି କିନି କହ? ଦିନ୍ ଭର୍ ଯେତେ ବି କାମ୍ କର, ଲେକିନ୍ କିନି ୟୋଗା ଏକ୍ସରସାଇଜ୍ ଟିକେ ନାଇଁ କରବ ବେଲେ କେତେବେଲେ ଫିଟ୍ ନାଇଁ ରହ। ଯେତେ ବି ତମେ କାମ୍ କରୁଥ, ଟିକେ କାମ୍ କରବ ଯେ କରି ଆମେ ଲୁଣୁଂ କରି ଶୁଇ ଦଉଛୁଁ। ଆଜ୍ କିନି ମୁଇଁ ଯେତେବେଲେ ବି ଏକ୍ସରସାଇଜ୍ କଲି କିନି ସେତେବେଲେ ଜାନ୍ଲି ଯେ କିନି ମାନେ କେତେ ଅନଫିଟ୍ ଅଛେଁ ବୋଲିକରି। ତ ମାନେ ଆଘ କିନି ନାହେଲେ ବି କଣ୍ଟିନ୍ୟୁ ଅଧା ଘଣ୍ଟା ମୁଇଁ ଡେଗି ପାରୁଥିଲି, ଲେକିନ୍ ଏବେ କିନି ଇ ବର୍ଷର୍ କଥା କହୁଛେଁ, ମୁଇଁ 10 ସେକେଣ୍ଡ ବି ଡେଗି ନାଇଁ ପାରୁଛେଁ, ପୁରା ଫେଁ ଫେଁ ଲାଗି ଯାଉଛେ ଜାନିଛ ତ, କେତେ ଅନଫିଟ୍ ହେଇଛେଁ ବାଗି ଲାଗ୍ଲା ମତେ। ନର୍ଦି ବି ତ ବିଲକୁଲ୍ ନାଇଁ ପାରବାର୍। ତାପରେ ଇନ ରେତି ରେତି କରି ସଫା କରିଦେନି। ମୁଇଁ ସଫା ନାଇଁ କଲେ ବି ସବୁଦିନ୍ କିନି ମୋର୍ ଶାଶୁ ମା ସଫା କରିଦେସନ୍। ବାକି ହଁ, କାଏଁ କରବ, ଗଛ୍ ମାନେ ଯେତେ ଅଛି ଯେ କିନି ପତର୍ ସବୁବେଲେ ପଡୁଥିସି, ଆରୁ ସେ ଚୁଆଁ ଖଣି ନା ସେ ପାଏନ୍ ପୁନା ମାରଲେ କିନି ଇନ ଫେର୍ କାବୁ ବସି ଯାଉଛି। ତ ବାକି ରେତା ରୁତି କରସି, ଧୁଆ ଧୁଇ କରସି। ତ କାଏଁ କରମି କହ, ନାଇଁ ଗଲେ ହେଲେ। ତ ଗାଧି ବୁଡ଼ି ସାରସି, ସବୁ ତ ସରଲା ମୋର୍ କବାର୍। ତାପରେ ମୁଇଁ ଆସ୍ଲି ଇନ ଗାଧି କରି, ତାପରେ ରନ୍ଧା ଘରକେ। ତ ଆୟୁ ଚାହା ବନେଇଥିଲା ନା ଅଲରେଡ଼ି, ଆର୍ ମତେ କାଣା ଗୁଟେ ଭାଷଣ ଦଉଥିଲା। ତ ଭାଷଣ ବେଲେ କାଣା ଗୁଟେ କହୁଥିଲା ଆକ୍ଚୁଆଲି, ମତେ ସୋର୍ ନାଇଁ ଆସୁଛେ, ସେଟା ଗ୍ୟାସ୍ ସିଲିଣ୍ଡର ଉପରେ ବସି କରି ଜାନିଛ। ଆଉ ସିଆଡ଼େ ଅଂଶିକା କିନି ହେଟା ଚିରମି ବୋଲୁଥିଲା ଯେ ଇଟା ବହି ଏ ବକୁଆ, ତୁଇ ଜାନୁଛୁ କି ନାଇଁ ଜାନବାର୍, ବହି କେନ୍ଟା ଖାତା କେନ୍ଟା ଜାଣା ବି ତୁଇ ଧରା ପାଇଲେ ସେଟା ଚିରସୁ ବୋଲିକରି ତାପରେ ତାହାକେ ହେଟା କହେଲି। ଆରୁ ଖୁରି ଗିନା ପତର୍ ସବୁ ରଖା ସଙ୍ଗା କରବାର୍ ଅଛେ ମତେ। ପହେଲା ତ ମୁଇଁ ଆଜ୍ କାଣା ଟିକେ ବନାମି ବୋଲିକରି ଭାବୁଛେଁ। ତ କାଣା ବନାମି, ସେ ଆଗରୁ ପାଏନ୍ ଆନିଗଲି। ଆର୍ ଇନ ଦେଖ, ଇଟା ଠେକୁଆ ଗୁଟେ କେନ୍ତା ଡେଗୁଥିଲା। ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଦିଶୁଛେଁ ମୁଇଁ? ତ ଯଦି କାହାକେ ଖୁସ୍ ରହେବାଟା ଯଦି ମଲମଲିଆନ୍ ବୋଲିକରି କହେସନ୍, ତ ହେ ମୁଇଁ ମଲମଲିଆନ୍ଟା। କାରଣ କିନି ସବକର୍ ଲାଇଫ୍ରେ ଟେନସନ୍ ଥିସି, ଲେକିନ୍ ସମସ୍ତେ କିନି ମୋର୍ ବାଗି ପାସରି କରି କେବେ ଖୁସ୍ ନାଇଁ ରହନ୍। ତ ଲାଇଫ୍ରେ କାଣା ଅଛି, ଖୁସ୍ ରହ, ମସ୍ତ ରହ, ନିଏ। ଇ କୁକୁରା ଗଞ୍ଜା ମାନେ ଯେନ୍ ବତରେ ମତେ କଲ୍ କଲ୍ କରୁଛନ୍ ଆଜ୍ଞା, ସବକେ ବିସ୍ତେଇ କରି ମାରମି ଦିନ୍ଟେ, ଦେଖୁଥିବ। ମତେ ରାଗ୍ କରିଦେସନ୍। ଯେତେବେଲେ ଟିକେ କଥା ହେମି କରି କଁ, ମାନେ ଆମର୍ ଘର୍ ଥି କିନି ଗୁଟେ ବି କୁକୁରା ନାଇଁ ନା, ଲୋକର୍ ଘରଟା ମାନେ ସବକର୍ ଅଛି ବୋଲେ ତ ହେନ୍ତା ଠକୁଛେଁ। କେନ ବିଷ ଦେମି ବୋଇଲେ ମତେ ପରା ଲୋକ୍ ରଖିଦେବେ ବୋଲଛନ୍, କେନ୍ ରଖି ନାଇଁ ଦିଅନ୍। ତ ଜଣେ ବର୍ଷା ମିର୍ଦ୍ଧା ବୋଲିକରି ଜଣେ କମେଣ୍ଟ କରିଥିଲେ, ତୁଇ ବହୁତ ମଲମଲିଆନ୍ ହଉଛୁ କେଁ ଯେ? ତ ହଁ, ତ ମୁଇଁ ମଲମଲିଆନ୍ଟା ହେ, ସେଥିର୍ ଲାଗି ବୋଲିକରି ତ ମୁଇଁ ଭିଡ଼ିଓ ବନଉଛେଁ। ତୁଇ ବୋଲି ନାଇଁ ସେ ଗୋ ମୋର୍ ମା, ଦୁନିଆର୍ ସଭେ କହେସନ୍ ମତେ ମଲମଲିଆନ୍ଟା ବୋଲିକରି। ଆମର୍ ଗାଁର୍ ସଭେ ଜାନିଛନ୍ ମୁଇଁ ମଲମଲିଆନ୍ଟା ବୋଲିକରି। ସଭେ କହେସନ୍, ହଁ, ହେ ତ ଭିଡ଼ିଓ ବନଉଛେ, ହେ ତ ନାଚୁଛେ, ହେ ତ ଗଉଛେ, ହେ ତ ଇଟା କରୁଛେ, ହେ ତ ହେଟା କରୁଛେ, ହେ ତ ମଲମଲିଆନ୍ଟା, ହେ ତ ଏଟାଟା। ବୋଇଲେ ପୁରୁଣା ହେଇ ସାରଲା ନା, ତ ମୁଇଁ କାହାର କଥା କାଏଁ ଯେ ଶୁନମି? ତ ମୁଇଁ ତ ପାଏନ୍ ନଉଛେଁ ଏବେକା, ମୁଇଁ ବନାମି ସେମିଆ ଟିକେ ବହୁତ ଦିନ ପରେ, କାରଣ ଆମେ ସେମିଆ ବହୁତ କମ୍ ଖାଏସୁଁ, ଆପଣମାନେ ଭିଡ଼ିଓରେ ନାଇଁ ବି ଦେଖିଥିବେ। ତ ସେମିଆ ଟିକେ ବନାମି। ଆରୁ ହଁ, ମୁଇଁ ମଲମଲିଆନ୍ଟା, ହେଥିର୍ ଲାଗି ମୋର୍ ନିଜର୍ ଖର୍ଚ୍ଚ ମୁଇଁ ନିଜେ ଉଠଉଛେଁ। ହଁ, ମୁଇଁ ମଲମଲିଆନ୍ଟା, ହେଥିର୍ ଲାଗି ମୁଇଁ କାହାକେ ଟଣ୍ଟ ନାଇଁ ମାରବାର୍ ଯାଇକରି। ହଁ, ମୁଇଁ ମଲମଲିଆନ୍ଟା, ହେଥିର୍ ଲାଗି ମୁଇଁ ଖୁସ୍ ରହବାର୍ ଲାଗି ଯେନ୍ଟା ମତେ ଭଲ୍ ଲାଗ୍ସି ମୁଇଁ ହେଟା କର୍ସି। ହଁ, ମୁଇଁ ମଲମଲିଆନ୍ଟା, ଦୁଇ ପଇସା କମେଇ କରି ମୋର୍ ଛୁଆ ପିଲା ଇଚ୍ଛା ତ କମ୍ ସେ କମ୍ ଜରୁରତ୍ ତ ପୁରା କରିପାରୁଛେଁ, ଇଚ୍ଛା ପୁରା କରି ନାଇଁ ପାରଲେ। ହଁ, ମୁଇଁ ମଲମଲିଆନ୍ଟା ହେ। ହେଥିର୍ ଲାଗି ମୋର୍ ସବୁ, ମୋର୍ ଦେହ ଖରାପ୍ ହେଲେ ବି ମୁଇଁ ମଲମଲି ମଲମଲି ଭିଡ଼ିଓ ବନାସି, ଆରୁ ସେନୁ ଯେନ୍ ଅର୍ନିଂ ହେସି, ସେ ପଇସାରେ ମୁଇଁ ଯତ୍ନ ହେସି। ହଁ, ମୁଇଁ ମଲମଲିଆନ୍ଟା, ସେଥିର୍ ଲାଗି ମତେ ସଭେ କହେସନ୍ ମଲମଲିଆନ୍ ବୋଲିକରି। ଆର୍ ଯଦି ଖୁସ୍ ରହବାଟାକେ ମଲମଲିଆନ୍ କହେସନ୍ ବୋଇଲେ, ହେ ମୁଇଁ ମଲମଲିଆନ୍ଟା। ହେଟା କିଛି ଆର୍ଗ୍ୟୁମେଣ୍ଟ କରବାର୍ ନାଇଁ ନା, ଆର୍ ମତେ କାହାର ଉପରେ ରାଗ୍ ବି ହେବାର୍ ନାଇଁ ନା, ହେଟା ମୁଇଁ ଜାନିଛେଁ। So, thank you so much. ଲୋକର୍ ଖୁସି ଦେଖିକରି ସହି ନାଇଁ ପାରଲା ଲୋକ୍ ନିଜେ କେବେ ଖୁସ୍ ନାଇଁ ହେଇକରି ଲୋକର୍ ଖୁସି ବି ଦେଖିକରି ସହି ନାଇଁ ପାରୁଥିବ। ନିଜେ କାହାର ଖୁସି ଯଦି ସହି ନାଇଁ ପାରବାର୍ ବୋଇଲେ ଯାଇକରି चुल्लू भर पानी में डूब मरो। ମତେ କାଁ କରବାର୍ ଅଛି? ଯେନ୍ କିନି ଭିଡ଼ିଓ ବନାସି, ସଭେ ଖରାପ୍ ନାଇଁ ଥନ୍। ଆରୁ ଯେନ୍ ଖୁସ୍ ରହେସି, ଇଟା ନାଇଁସେ ତାର୍ ମତଲବ୍ ଯେ ତାର୍ ଲାଇଫ୍ରେ କିଛି ପ୍ରୋବ୍ଲେମ୍ ନାଇଁ ନା। ଆର୍ ଯଦି ଖୁସ୍ ରହବାଟାକେ ମଲମଲିଆନ୍ କହେସନ୍, ସୋ ହେ। ଏ ହଲ୍ଦି ମାଖି ଗୁରି ଗାଲି କିଏ ରେ, କିଏ ରେ? ଇ ମଲ୍ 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 କି ରଙ୍ଗା କିଏ ରେ, କିଏ ରେ? ତାର୍ ଚେହେରା, ହାୟ ତାର୍ ଚେହେରା ଯାହା କଲା ରେ। ଗୀତଟା କିନି ସେ ବର୍ଷା ମିର୍ଦ୍ଧା ଲାଗିଥିଲା, ଯେନ୍ କି ମତେ ବହୁତ ମଲମଲିଆନ୍ଟା କହେସନ୍। Thank you so much. ମଲ୍ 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 କି ଡଙ୍ଗା କିଏ ରେ, କିଏ ରେ? ଇ ହଲ୍ଦି ମାଖି ଗୁରି ଗାଲି କିଏ ରେ, କିଏ ରେ? ହାୟ ତୋର ଚେହେରା ଯାହା କଲା ରେ। ତ ପହେଲା ମୁଇଁ ସେମିଆ ଟିକେ ବନେଇ ଦେସି ବଲ ତ, ଚାହା ତ ଅଲରେଡ଼ି ପିଇ ସାରିଛନ୍। ମୁଇଁ ଯେବେ ବି ନାସ୍ତା ପତର୍ ବନାବାର୍ ଥିଲେ ନେଇ କେଁ ହେନ୍ତା ବନାସି, ନାଇଁ ହେଲେ କିନି ହେନ୍ତା କିଛି ବି ମତେ ବନାବାର୍ ନାଇଁ ପଡ଼େ। ତ ଚାହା ସବୁଦିନ୍ ବନେଇ କରି ଆୟୁ ପିଇ କରି ଟିଉସନ୍ ଯାଏସି। ମୁଇଁ କାଣା ଭାବସିଁ ଜାନିଛ, ପିଲା ହଉ କି ଟୁକିଲ୍ ହଉ, ସବୁ ଲୋକ୍ କାମ୍ ଶିଖିଥିବା ଜରୁରୀ ଅଛି। କାହାର୍ ଲାଗି ନାଇଁ ହେଲେ ବି ନିଜର୍ ଲାଗି ଶିଖିଥିବାର୍ ବହୁତ୍ ଜରୁରୀ ଅଛି। କାଏଁଥିର୍ ଲାଗି ଜାନିଛ, ଯଦି କିନି କେବେ ଏମର୍ଜେନ୍ସି ପଡ଼ବା କି କେବେ କାହିଁ ଯିବାର୍ ପଡ଼ବା, ଆଏଜ୍ କାଲ୍ ହଷ୍ଟେଲରେ ପ୍ରାୟ ରହୁଛନ୍, ତ ନିଜର୍ କିଛି କାମ୍ ଯଦି କରି ନାଇଁ ଜାନି ନି ଥିଲେ ସେତେବେଲକେ କେନ୍ତା କରବେ ଛୁଆମାନେ? ତ ଫେର୍ ଆମର୍ ମା ମାନକର୍ କଥା ବି କହୁଛେଁ ବୋଲ ତ ଦେଖ, ମଝି ମଝି ମୋର୍ ଦେହ ଏତ୍କି ଖରାପ୍ ହେସି ଦେ ବଜାର୍ ଯାଇଥିସନ୍, ଆରୁ ସେତେବେଲକେ କିଏ ଗୁଟେ ବି ପାଏନ୍ ଟିକେ ଦେବାର୍ ଲାଗି ନାଇଁ ଥାଏ, ତ ସେତେବେଲକେ କେନ୍ତା ଲାଗ୍ସି କହ? ତ ଇନ ଚାହା ଟିକେ, ମ୍ୟାଗି ଟିକେ ବନେଇ ଜାନିଥିଲେ ନାଇଁ କେଁ, କମ୍ ସେ କମ୍ ଚାହା ଟିକେ ବନେଇ କରି ଦେଇ ପାରବା କି ବିସ୍କିଟ୍ ସାଙ୍ଗେ ବି ଚାହା ଟିକେ ପିଇ ପାରବ, ହେ କି ନି? ତ ହେନ୍ତା। ଆରୁ ଜଣେ କିନି କହୁଥିଲେ ଯେ ତାକର୍ ପାଖେ ତ ପଏସା ନାଇଁ, ବଜାର୍ ଗଲେ କାଣା କରବେ, କେନ୍ତା ବିକିବେ, କାଣା କରବେ ବୋଲିକରି। ତ ମୁଇଁ ବି ଜାନିଛେଁ ତାକର୍ ପାଖେ ପଏସା ନାଇଁ ନା ବୋଲିକରି, ଲେକିନ୍ ତାକର୍ ସାମ୍ନାରେ ତାକର୍ ବୁରାଇ ଯଦି କର୍ମି ବୋଇଲେ ଫିର୍ ମତେ ନାଇଁ କହେବେ କେଁ? ତ ଭିଡ଼ିଓ ଦେଖସନ୍, ବାକି ତାକର୍ ସାମ୍ନାରେ ଭଏସ୍ ଓଭର୍ ଦେଲା ବେଲେ ପାଖେ ଥିଲେ କେଁ ବୋଲିକରି କହେମି ମୁଇଁ କହ? ବାକି ତାକର୍ ପାଖେ ପଏସା ନାଇଁ ନା, ବଜାର୍ ଗଲେ କେନ୍ତା କେନ୍ତା କରବେ ଯେ ମୁଇଁ ବି ହେଟା ନାଇଁ ଜାନେ, ଲେକିନ୍ ଯେନ୍ତା କରୁ ତ ମୁଇଁ କାଁ କରିପାରମି ଆରୁ? ତାପରେ ଇନ ବାସିକେ ଗାବି ଦେଲି, ଆରୁ ସବୁଦିନ୍ ଆମର୍ ଘରେ ବାସି ଟିକେ ରହିଯାଏସି, କେନ୍ ଦିନ ଛୁଆମାନେ ଖାଏସନ୍ ତ କେନ୍ ଦିନ ନାଇଁ ବି ଖାନ୍। ତ ଏନ ତାପରେ ଆମେ ସେମିଆ ଖାଇଥିନୁ ସବୁ ଲୋକ୍ ମିଶିକରି। ତ ରନ୍ଧା ବଢ଼ା ଏଛନ୍ ନାଇଁ କରେଁ ତାହେଲେ ବୋଲିକରି ଭାବଲି, ଆରୁ ତାପରେ ଟିକେ ବାକି ଉଣ୍ଡିଲି। ସବୁବେଲେ ହେନ୍ତା ଉଣ୍ଡିବାର୍ ଯୋଗୁ ଏଖା ମୋର୍ ସବୁ ଇଟା ବିଗଡ଼ୁଛେ ଜାନିଛ। ତାପରେ ଭାତ୍ ବସାଲି, ଆରୁ ତୁନ୍ କିଛି ବି ନାଇଁ ରାନ୍ଧିଥାଇ, ଇଟା ପଖାଲ୍ ଟିକେ ବସେଇ ଦେଇଥିନି ବୋଲ ତ। ଆରୁ ଜଣେ କିନି କହୁଥିଲେ ଯେ ତମେ ଦିନ୍ ବାର୍ କିଛି ବି ନାଇଁ ମାନ, ଆରୁ ଯେଁ ବାର୍ ଦିନେ ବି ଖାଏସ, ତମେ ଉଆଁସ୍ ସଂକ୍ରାନ୍ତି ନାଇଁ ମାନ ବୋଲି। ହଁ, ମୁଇଁ ମାନୁଛେଁ, ଆମେ ଉଆଁସ୍ ସଂକ୍ରାନ୍ତି ନାଇଁ ମାନୁ, ଆରୁ ଲେକିନ୍ ଆମେ କିନି ସୋମବାର୍ ଦିନ ଆର୍ ଗୁରୁବାର୍ ଦିନ କିନି ଦିନ୍ ବେଲିଆ ନାଇଁ ଖାଉଁ, ରାତିର୍ ବେଲିଆ ଖାଏସୁଁ। ଇଟା ମୁଇଁ ଡାଇରେକ୍ଟ ସିଧା ମାନସି, ଯେନ୍ଟା କରସି ହେଟା ମାନସି। ଆଘେ ଆମେ ଦୁଇ ପହର ନାଇଁ ଖାଉଥିଲୁ, ଲେକିନ୍ ଆମର୍ ଇନେ ସମସ୍ତେ ହିଁ ପହରେ ନାଇଁ ଖାନ୍ ଆର୍ ପହରେ ରାତିରେ ହେଲେ ଖାଇଦେସନ୍ ବୋଲ ତ। ତ ହେନ୍ତା ଆମେ ବି ଖାଏସୁଁ। ତ ଇନ ତାର୍ ପରେ ସେ ଆଡ଼ର୍ ଫଟୋ ମାନେ ଥିଲା କିନି, ତ ତେଲ୍ ଚିକା ଚିକା ହେଇଯିବା କିନି, ତ ହେଇ ଫଟୋ ମାନେ ହେନିକି ଯେହେତୁ ରାନ୍ଧୁଛେଁ, ଝରକା ବାଟେ ସବୁ ଗ୍ୟାସ୍ ପଲଉଛେ ସିନା, ବାକି ତେଲ୍ ଚିକା ହେବା କିନି? ତ ମୁଇଁ ସେଟାକେ ଇଆଡ଼େ ଟ୍ରାନ୍ସଫର୍ କନି ବୋଲ ତ, ଯେନ୍ ଘଣ୍ଟା, ଯେନ୍ ଫଟୋ ମାନେ କିନି ସବୁ। ଆରୁ ଏନ୍ତା ଆମିଷ୍ କିନି ଯେନ୍ କଢ଼େଇରେ ତମେ ଆମିଷ୍ କରୁଛ, ସେନ ଏନ୍ତା ଏନ୍ତା ଲଟ୍କା ଚିଟ୍କା କରି ପକଉଛ ବୋଲିକରି। ତ ହେନ୍ତା ତ ସଭେ ହିଁ କରୁଛନ୍, କାଁଟା ଫିର୍ ଅଲଗ୍ ଅଲଗ୍ ମୁଇଁ କଢ଼େଇ ମାନେ ନାଇଁ କରବାର୍ କି ଅଲଗ୍ ଅଲଗ୍ ସବୁ ଜିନିଷ୍ ନାଇଁ କରବାର୍। ତ ଆରୁ ଉଆଁସ୍ ସଂକ୍ରାନ୍ତି ବାକି ନାଇଁ ମାନେ ମୁଇଁ, କାରଣ ମୁଇଁ ଜାନେ ହିଁ ନାଇଁ କେନ୍ ଦିନ ଉଆଁସ୍ ଯାଏସି, କେନ୍ ଦିନ ସଂକ୍ରାନ୍ତି ହେସି, କେନ୍ ଦିନ ଏକାଦଶୀ ହେସି, ମୁଇଁ ଇ ସବୁ ଜିନିଷ୍ ନାଇଁ ମାନେ। ତ କାଏଁ ଯେ କହେମି ଯେ ମୁଇଁ ମାନସି ବୋଲିକରି? ମିଛ୍ କଥା କହେବାକେ ମତେ ଭଲ୍ ନାଇଁ ଲାଗେ। କେବେ ଯଦି ସତ୍ ଜାନଲେ ଫିର୍ ମତେ ହିଁ ଖରାପ୍ ଭାବବେ, ଏନ୍ତା ଭାବିକରି। ତାପରେ ଇନ ଫଟୋ ମାନକେ ଇ ସାଇଡ଼ର୍ ଦିବାଲ୍ରେ ଲଗେଇ ଦଉଛେଁ। ସେ ସାଇଡ଼ର୍ ଦିବାଲ୍ରେ ବସ୍ ଖାଲି ଯେନ୍ ମୁଇଁ ହ୍ୟାଣ୍ଡମେଡ଼୍ ମୁଇଁ ଗୁଟେ ଲୋକ୍ ବନେଇଥିଲି, ମୁଇଁ ବନେଇଥିଲି ଯେନ୍ ମୟୂରଟା ନାଇଁ କେଁ, ହେ ମୟୂରଟାକେ ହିଆଡ଼େ ଲଗେଇଦେଲି, ଆଉ ଇଆଡ଼େ ସବୁ ଫଟୋ ମାନକେ ଲଗେଇଦେଲି। ଆରୁ ଚିକା ଚିକା ବି ହେଇଯାଏସି। ଫେର୍ ହିଆଡ଼େ ଆଇଁଷ୍ ଫାଇଁଷ୍ ରାନ୍ଧୁଛୁଁ ବେଲକେ, ଆଏଜ୍ କରମି, କାଏଲ୍ କରମି ବୋଲିକରି ନାଇଁ କରିଥିନି, ଦେହ ଭଲ୍ ନାଇଁ ଥିଲା, ସେଥିର୍ ଲାଗି ବୋଲ ତ। ଆଏଜ୍ ହେଥିର୍ ଲାଗି ଇଟା ମାନକେ ସବୁ କରି ପକଉଛେଁ। ତ ବସ୍ ସେଟା ଥିଲା କଥା। ଆରୁ ତାର୍ ପରେ ଫବରା ଝଞ୍ଜରା କରମି, ତୁନ୍ ଶାଗ୍ ରନ୍ଧା ବଢ଼ା ଏବେ ତକ୍ ବି ମୁଇଁ ନାଇଁ ଭାବବାର୍ ଥିଲି କାଣା ରାନ୍ଧମି ବୋଲିକରି। ତ ଇନ ଦେଖନ୍, କିଛି ଇ ପ୍ରକାର୍ ଦିସ୍ଲା କାଥି, ଆରୁ ଭଲ୍ ଦିଶଛେ। ହ୍ୱାଇଟ୍ କରିଦେନି ବେଲକେ, ରଙ୍ଗ ରୁଙ୍ଗା ଟିକେ ମାରିଦେନି ବେଲକେ ଭଲ୍ ହି ଦିସ୍ବା, ଆର୍ ଖରାପ୍ ଥୋଡ଼ି ଦିସ୍ବା କେଁ କହ? ତ ସେଟା ଥିଲା କଥା। ଆର୍ ଇଆଡ଼ର୍ କାଥିରେ ବସ୍ ଇଟା ଗୁଟେ ହି କରିଦିଛେଁ। ତାପରେ ଆସିନି ମୁଇଁ ଘରକେ, ଆରୁ ପଲଙ୍ଗ ଜଣେ ମତେ ପଚରଉଥିଲେ, "ଦିଦି, ତମର୍ ବେଡରୁମ୍ କାଁ ହେଲା ଯେ ନାଇଁ ଦେଖାବାର୍?" ବୋଲିକରି। ତ ଇନ ମୁଇଁ ପଲଙ୍କକେ ଆଜି ଫାପରୁଛେଁ। ତ ଯେନ୍ତା ମୁଇଁ ଉଘ୍ରାନି ଦେଖିନି ଯେ କିନି ହେନ ମୂଷା ନେଡ଼ି ମାନେ କାଁ ହେଲା ଯେ ଛୋଟ୍ ଛୋଟ୍ ଟା ମାନେ ପଡ଼ିଥିଲା। ତ ମୁଇଁ ଭାବଲି ମୂଷା କେନ୍ ଆଡ଼ୁ ଢୁକଲା ରେ ଇ ଭିତରକେ, ହେନ୍ତା ବି ତ ଖୁଲା ହେ ନାଇଁ, ଉପରେ ତ ଗଦି ଥିସି, ତ ମୂଷା କେନ୍ତା ଢୁକଲା ବେନି ବୋଲ ତ। ତାର୍ ପରେ ଇନ କାନ୍ ସଫା କରବାଟା ମାନେ କେନ୍ ଆଡ଼ୁ ଢୁକୁଛେ, ମୁଇଁ ହେଟା ବୁଝି ନାଇଁ ପାରୁଛେଁ, ଜାନିଛ। ତାପରେ ବନ୍ଧା ବୁନ୍ଧି କନି ଆରୁ ଇଟାକେ କେଚରାକେ ରାପି କରି ଫିକିଦେମି ବୋଲ ତ। ସବୁ ବାଟୁ ଉଜା ବନ୍ଧା କରମି। ମୁଇଁ ନୂଆଖାଇ ବେଲକେ କିନି ସେ ସାଇଡ୍କେ ସଫା କରିଥିନି, ଇ ସାଇଡ୍କେ ସଫା ନାଇଁ କରିଥିନି ନା। ତ ଆଏଜକା ମୁଇଁ କମର୍ କସି ପକେଇଛେଁ, ଆଏଜକା ସଫା କରି ପକାମି, ଏଖା ପକାମି ବୋଲିକରି। ତାର୍ ପରେ ଇନ ମୁଇଁ ସବୁ କମ୍ବଲ୍ ମାନକେ ବି ଫାପରି ଫୁପରା କରି ବେଗ୍ ମାନକେ ସବୁକେ ରଖମି। ଆରୁ ମୋର୍ କେତେ ପୁରୁଣାଟା ଡ୍ରେସ୍ ମାନେ ଅଛେ ବୋଲ ତ, ଯେନ୍ଟା କି ମୁଇଁ ଏନ୍ତା ଭରି ଭୁରା କରି ରଖିଦେଇଛେଁ। ସେ ମୁଚଲା ଖୋଲ୍ ମାନେ ନାଇଁ ଥିସି କେଁ, ତ ହେନ୍ତା ଖୋଲ୍ ମନ୍ତି ଭରି ଭରି କରି ରଖିଦେଇଛେଁ। ସେଟା ମାନକେ ଆଜି ମୁଇଁ ବାହାର୍ କରମି। ଅଂଶିକାର ଲାଗି କେତେଟା ଡ୍ରେସ୍ ସିଲେଇ ଦେମି ବୋଲଛେଁ। ମୋର୍ ଯେନ୍ ପୁରୁଣା ଡ୍ରେସ୍ ମାନେ ଅଛେ କିନି, ହେଟାକେ କାଟି କରି ସିଲେଇ ଦେମି ବୋଲଛେଁ। ତ ଦେଖୁଁ, ବାକି କିନି ମୁଇଁ କାଣା କନି ଜାନିଛ କିନି, ଇଟା ଖରାପ୍ କପଡ଼ା ତା ମାନେ ନାଇଁ ସେ ବୋଲ ତ, ଏନ୍ତା ଖରାପ୍ ଟା ମାନେ ତ ସବୁ ଗୁଟେ ମୁଚଲାରେ ଭରି ଦେଇଛେଁ, ଗୁଟେ ଭଲ୍ ଭଲ୍ ଟା ମାନକେ ଗୁଟେ ଭରି ଦେଇଛେଁ, ଯେନ୍ତା କି ଶାଢ଼ୀ, କଟନ୍ ଶାଢ଼ୀ ମାନେ କହ। ତ ଇଟା ମୁଇଁ ଦେଖୁଥିନି ଯେ ଇଟା କିନି ସବୁ ଖରାପ୍ ଟା ଅଛେ ଇ ଭିତରେ, ମାନେ ଯେନ୍ଟା କି ଆମେ ମୁଚଲାରେ ୟୁଜ୍ କରସୁଁ, ଇଟା ବି ମୁଇଁ ଫିକିଦେମି ନା। ଆରୁ ଯେନ୍ଟା କିନି ଭଲ୍ଟା ଗୁଟେ ଥି ଭରିଥିନି, ତ ସେ ଭଲ୍ଟାକେ ବି ଗୁଟେ ଏନ୍ତା ମାନେ ମୁଡ଼୍ ବାଟେ ଦେବାର୍ ଲାଗି ନାଇଁ ସେ ବୋଲେ ତ ଜାଗା ଯେନ୍ତା କି ଫେଲେ କରି ଯଦି ରଖିଥିବ କେତେ ଜାଗା ଖାଏସି କିନି, ତ ହେଥିର୍ ଲାଗି କିନି ମୁଇଁ ହେ ବେଗ୍ କେନ୍ ଆଡ଼ୁ ଆନିଯିବ, ଯେନ୍ଟା କି ମୁଇଁ ଘିନିଥିଲି, ଅନଲାଇନ୍ ମଙ୍ଗେଇଥିଲି ନାଇଁ, ସେ ବେଗ୍ ମାନେ ଦୁଇଟା ବେଗ୍‌ରେ ଫେର୍ ରଖିଦେଇଛେଁ। ଆରୁ ଇଟା କିନି ଥିଲା ବେଲ୍‌କେ କିନି ମୁଇଁ କାଣା କନି, ମୁଚଲା ଖୋଲ୍‌ରେ ଭରିଦେନି, ଆରୁ ସେଟାକେ ଗଣ୍ଠେଇ କରି ରଖିଦେଇଥିନି। ସେଟା ମନକେ ଆଜି ମୁଇଁ ବାହାର୍ କରମି। ତ ଦେଖୁଁ କେନ୍ କେନ୍ଟା ଭଲ୍ ଭଲ୍ଟା ମାନେ ବାହାରିବା ଯେ ମୋର୍ ବ୍ଲାଉଜ୍ ମାନେ ବି, ଯଦି ମତେ ହେବାର୍ଟା ମାନେ ଯଦି ବାହାରିବା ବେଲେ ମୁଇଁ ପିନ୍ଧି ପକାମି। ତ ଦେଖୁଛେଁ ପହେଲା। ତ ବସ୍ ସେଟା ଥିଲା କଥା। ଆରୁ ଇଆଡ଼େ କିନି ସବୁକେ ମୁଇଁ ଇଟା ଦେଖୁଥିଲି। ତ ହେନ ଗୁଟେ ତି କିନି ଶାଢ଼ୀ ମନକେ ଭରି ଦେଇଛେଁ, ଆରୁ ଶାଢ଼ୀ ମନକେ ବି ମତେ ବାହାର୍ କରବାର୍ ଅଛେ, କାରଣ ଯେନ୍ ଆମର୍ ରନ୍ଧା ଘର୍ ନାଇଁ ଅଛେ କେଁ, ସେନ ମୁଇଁ ପର୍ଦା ପିଟମି ବୋଲଛେଁ। ତ ହେଥିର୍ ଲାଗି ମୁଇଁ ଶାଢ଼ୀ ମନକେ ବି ବାହାର୍ କରମି ଆଜିକା। କେନ୍ କେନ୍ ଶାଢ଼ୀ ଲାଗ୍‌ବା, କେନ୍ କେନ୍ ଶାଢ଼ୀ ନାଇଁ ଲାଗେ, କାଣା କେନ୍ତା ସବୁ ଦେଖବାକେ ପଡ଼ବା କିନି। ହେଥିର୍ ଲାଗି ଦେଖୁଛ କେତେ ମଇଲା ଏ ଭିତରକେ, ଏତ୍କି ମଇଲା କେନ୍ ଆଡ଼ୁ ଆଏସି ଯେ ମୁଇଁ ହେଟା ବୁଝି ନାଇଁ ପାରେ। ବୁଆ ଗୋ, ମଇଲା ରେ ମଇଲା ଖାଲି। ତ ତାର୍ ପରେ ଇନ ମୁଇଁ ସବୁକେ ଉଜା ବଣ୍ଠା କରିଦେନି। ଆରୁ ଦେଖିଲି ମୁଇଁ ଯେ ସବୁ ଏକ୍ଚୁଆଲି ଖୁଲି କରି ଦେଖିମି ବୋଲେ ତ ଯେନ୍ ଯେନ୍ଟା ଅଛେ ସବୁକେ ଫିକି ଦେମି ନା, କେତେ ଘରେ ଗଦେଇଥିବ, କେନ୍ ହେଲେ ଏନ୍ତା ମୁଚଲା ଆଜକାଲ୍ ୟୁଜ୍ କରୁଛେ କେଁ, ଆମେ ତ ନାଇଁ କରବାର୍ ବୁଆ। ଆରୁ ଇଟା ଗୁଟେ କାମ୍ ଦେବା ବାଗି ଲାଗୁଛେ, କାଏଁ ଢକା ଢୁକି କରବାର୍ ଲାଗି। ଆରୁ କାମ୍ ଦେବାର୍ ଜିନିଷ୍ ମାନେ ଏଖା ରଖିଥିନି ବୋଲ ତ ଇ ଭିତରେ ଭରି ଭରି କରି। ବ୍ଲାଉଜ୍ ମାନେ ବି ଏନ୍ତା କେନ୍ କେନ୍ଟା ଦେଖୁଛେଁ, ଯଦି ବାହାରିବା ବେଲକେ ନାହେଲେ କିନି ବଟମ୍‌କେ କାଟ୍‌ମି ଆର୍ ସବୁକେ ଫିକିଦେମି। ବଟମ୍ କାମ୍ ଦେସି କେବେ କେବେ କେନ୍ କେନ୍ଟା ପିଟବାର୍ ଲାଗି। ତ ଇ ଡ୍ରେସ୍‌ଟେ ବି କିନି ମୁଇଁ ଯେତେବେଲେ ଫାର୍ଷ୍ଟ CRP କାମ୍ କରୁଥିନି, ହେତେବେଲେ ଘିନିଥିନି ମୋର୍ ପଇସାରେ। ତ ସବୁ ଦେଖୁଥିଲି ଇଟା ସବୁ। ଆରୁ ଇ ଡ୍ରେସ୍ ମାନେ ବି କିନି ଅଂଶିକାକେ ସିଲେଇ ଦେଲେ ଭଲ୍ ହେବା କେଁ ବୋଲିଥିନି। ସମ୍ବଲପୁରୀ ଡ୍ରେସ୍ ଏଇଟା, ତ ଯେନ୍ଟା କି ମୁଇଁ ସେତେବେଲେ ପାତଲା, ବହୁତ ପାତଲା ଥିନି ବେଲକେ କିନି ଘିନିଥିଲି। ହାଏ, ସିଲେଇ କରିଥିନି। ତ ସବୁ ଇଟା ଦେଖୁଥିଲି ମୁଇଁ। ତାର୍ ପରେ ଶାଢ଼ୀ ମନକେ ବି ଦେଖବାର୍ ପଡ଼ବା ମତେ। ତ ବସ୍ ସେଟା ଥିଲା କଥା। ମୁଇଁ ଆସ୍ଲା ଦିନ ଡ୍ରେସ୍ ଦେଖାମି। ଏବେ ଇ ଡ୍ରେସ୍‌ଟା ମୋର୍ ଭାଗେ ନାଇଁ ହୁଏ ନା। ଭାଗେ ତ ଛାଡ଼, ମତେ ହାଇଟ୍‌ରେ କିନି ଆଁଠୁ ଉପରକେ ହଉଛି। ମାନେ ଏତ୍କି ଛୋଟ୍‌ଟା ଡ୍ରେସ୍ ମୁଇଁ ପିନ୍ଧୁଥିଲି ଆସ୍ଲା ଟାଇମ୍‌ରେ। ତ ଇଟା କିନି ମୁଇଁ ଆମର୍ ଅଂଶିକାର ଲାଗି ଫିର୍ ଥରେ ସିଲେଇ ଦେମି। ତ ବେଶୀ କିଛି କାଟା ଛଟା କରବାକେ ନାଇଁ ପଡ଼େ ନା, ଇଟା ଏନ୍ତା ଲାଗୁଛେ। मैं तो मेरी मम्मी की कार्बन कॉपी। ତ ଏତେ ଛୋଟ୍ ଡ୍ରେସ୍ ଦେଖ, ମାନେ କେତେ ଭିତା ଅଛି? ଏକ, ଦୁଇ, ତିନ୍, ଚାର୍ ଭିତା ଓନ୍ଲି। ହଁ, ଆରୁ କିନି ମୁଇଁ କାଟିଛେଁ ଅଂଶିକାର ଲାଗି ଡ୍ରେସ୍, ତ ପ୍ୟାଣ୍ଟ ଆର୍ ସାର୍ଟ ଦୁଇଟା ଆକ୍ଚୁଆଲି କାଟିଛେଁ। ଏଇଟା ମୋର୍ ପୁରୁଣାଟା ଏ, ଯେନ୍ ମାନେ ପହେଲାରୁ ମୋର୍ ଭ୍ଲଗ୍ ଭିଡ଼ିଓ ଦେଖସନ୍ ସେମାନେ ଜାନିଥିବେ। ତ ମୁଇଁ ପ୍ୟାଣ୍ଟ ସାର୍ଟ ଦୁଇଟା ଯାକ କାଟିଛେଁ, ବାକି ପତା ନାଇଁ କେନ୍ତା ହେବା ଯେ, ସିଲାଲା ପରେ ହିଁ ଜନା ପଡ଼ବା। ତ ଆପଣମାନଙ୍କୁ ସିଲାଲା ପରେ ବି ଦେଖାମି। ତ ଏଇଟା ହଉଛେ ଉପର ଯେନ୍ ସ୍କର୍ଟ, ହଁ, ଆରୁ ଏଇଟା ଗୋଡ଼ ଅଲଗ୍ ଅଲଗ୍ ହେଇଯାଇଛେ, ଆରୁ ଏଇଟା ଟପ୍। ଏନ୍ତା ବସ୍ ନର୍ମାଲ୍ ପିନ୍ଧବାର୍ ଲାଗି ବୋଲ ତ ଥିଲା ବେଲକେ ଦେଖ୍ସି ବେନି। ତ ଏ ଦେଖ, ପିନ୍ଧେଇ ଦେଖାସି, ମୋର୍ ଭୂତ ମୁଡ଼ିକେ ଡାକ୍ ଦେସି। ତାପରେ ସିଲାମି, ସିଲାଲା ପରେ ଆପଣମାନଙ୍କୁ ଦେଖାମି। କେବେ ଗୋଟେ ଭ୍ଲଗ୍ ଭିଡ଼ିଓରେ ଦେଖିବେ, ଆରୁ ଏଇ ଗୁଟେ ଭିଡ଼ିଓରେ ଥୋଡ଼ି ଦେଖାବେ। ମୋର୍ ତ ଟେଲର୍ ମେସିନ୍ ଥୋଡ଼ି ଅଛି, ଆମର୍ ନନୀକେ ତ ସିଲେଇ କରାମି ଆରୁ। ତ ଦେଖଉଛେଁ ମୁଇଁ। କାଟି ସାରଲା ପରେ କିନି ମୁଇଁ ଇନ ଅଂଶିକାକେ ଡାକ୍ ଦେଲି, ଆରୁ କେତେ ଲମ୍ବା ହେବା ଯେ ସେ ହିସାବରେ ଦେଖ୍ମି ଆରୁ ସିଲେଇ ଦେମି ବୋଲଛେଁ। ସିଲେଇ ଦେମି ବେଲେ ଆର୍ କାଣା, ଆମର୍ ନନୀ ହିଁ ସିଲେଇ ଦେବେ, କାରଣ ତାକର୍ ପାଖେ ଟେଲର୍ ମେସିନ୍ ଅଛେ। ଖାକିଟା ଏଖା ସିଲାମି, ବସ୍ ଖାଲି ଇଟା ମୋର୍ ମନ୍ ମାନି ଟିକେ କାଟି ପକେଇଛେଁ, କେନ୍ତା ହେଇଛେ ବୋଲିକରି। ଲେକିନ୍ ମୋର୍ ଛୋଟ୍ ବେଲର୍ ୟାଦ୍ କିନି ତାଜା ହେଇଯାଉଥିଲା। ଛୋଟ୍ ବେଲର୍ କାଣା, ସେ ଯେତେବେଲେ ଖଟି ଆସିଲା ବେଲର୍ ୟାଦ୍ ତାଜା ହେଇଯାଉଥିଲା। ଇ ଡ୍ରେସ୍‌ଟା କିନି ଆମର୍ ଅଂଶିକା ପୁଚୁନ୍ ଏଡ଼ିକି ଥିଲା। ମୁଇଁ ଯେତେବେଲେ ପହେଲା ପହେଲା ଭିଡ଼ିଓ ଷ୍ଟାର୍ଟ କରିଥିନି, ସେତେବେଲକେ ଇ ଡ୍ରେସ୍‌ଟା ପିନ୍ଧୁଥିଲି ମୁଇଁ। ତ ହେତେବେଲେ ଅଂଶିକାକେ ହଉଥିଲା ବର୍ଷେ କି 14 ମାସ୍ ଏନ୍ତା ହଉଥିଲା ବୋଲ ତ। ଆର୍ ସେତେବେଲେ ଇ ଡ୍ରେସ୍‌ଟା ମୁଇଁ ପିନ୍ଧୁଥିଲି ବେଲକେ କିନି ଏବେ ସେଟା ଦେଖିକରି ୟାଦ୍ ସବୁ ତାଜା ତାଜା ହେଇଯାଉଥିଲା। ତ ଇଟା ଦୁଇଟା ଡ୍ରେସ୍ କାଟିଛେଁ ଅଲରେଡ଼ି ମୁଇଁ। ତ ଅଂଶିକାକେ କଟଲି। ଟିକେ ଟିକେ ମତେ ଉପର ଆଡ଼ୁ ଟାଇଟ୍ କରବାର୍ ପଡ଼ବା, କାରଣ ଛାତି ବାଟେ ଟିକେ ଚଘାବାର୍ ପଡ଼ବା, ଆର୍ ତଲ୍ ଆଡ଼ୁ ଟିକେ ଟିକେ ଏନ୍ତା ମତେ କାଟବାର୍ ପଡ଼ବା, ଯେନ୍ତା କି ତଲ୍ ଆଡ଼ୁ 4 ଇଞ୍ଚ କାଟବାର୍ ପଡ଼ବା ଆଣ୍ଠୁ ବତେ, ଆରୁ ଉପର ଆଡ଼ୁ 4 ଇଞ୍ଚ କାଟବାର୍ ପଡ଼ବା। ତ ହେ ହିସାବ କରି କରି ମୁଇଁ ଦେଖଲି, ଆରୁ ତାପରେ ସେଟାକେ ସିଲାଲା ବେଲେ ତ କଟି କଟି କରି ଏକା ସିଲାମି। ଆର୍ ଇ ଡ୍ରେସ୍ଟା କିନି ଅଂଶିକାକେ ଲଗେଇ ଦଉଥିଲି ମୁଇଁ ଯେତେବେଲେ ଆସ୍ଲା ବେଲର୍ ଡ୍ରେସ୍। ତ ଦେଖ, ମୁଇଁ କେତେ ହାଇଟ୍ରେ ଛୋଟ୍ ଥିଲି ଆର୍ କେତେ ପାତଲା ଥିଲି ଯେ, କାରଣ ମୋର୍ ଏଜ୍ ବି ନାଇଁ ହେଇଥି। ଆମର୍ ବାବୁ କିନି ମତେ ସବୁବେଲେ କହେସନ୍ ଯେ ଆସ୍ଲା ବେଲେ ଏନ୍ତା ଦିଶୁଥିଲ, ଆସ୍ଲା ବେଲେ ହେନ୍ତା ଦିଶୁଥିଲ। ତ ମୁଇଁ ଆସ୍ଲା ବେଲେ ଛୋଟ୍ ଥିନି, ହେଥିଲାଗି ମୁଇଁ ହେନ୍ତା ଦିଶୁଥିନି ବୋଲିକରି କହେସି। ତମେ ବି ତ ହେଇ ବୟସରେ ହେନ୍ତା ଦିଶୁଥିଲ ବୋଲିକରି କହେସି ବୋଲେ ତ। ଆର୍ ଦେଖ, 15-16 ବର୍ଷରେ କେନ୍ ହେଲେ ଭଲ୍ ଦିଶସି କାଏଁ କହ? କେନ୍ ବି ଭଲ୍ ନାଇଁ ଦିଶନ୍। ସବୁ ନାଇଁ, ତାକର୍ ଏଜ୍ ହିସାବରେ ଭଲ୍ ଦିଶସନ୍ ବୋଲ ତ, ଲେକିନ୍ ଛୁଆ ବାଗି ନାଇଁ ଦିଶବେ କେଁ କହ? ତ ଦେଖନ୍, ମୁଇଁ କେତେ ଛୋଟ୍ ଥିଲି, ଆମର୍ ଅଂଶିକା ପିନ୍ଧିଛେ ସେ ଡ୍ରେସ୍କେ। ତ ମତେ କିନି ଏଇତେ ବେଲେ ପୁରା ମାନେ ଯେନ୍ ମୋର୍ ମା ଘିନି ଦେଇଥିଲା କିନି, ମୋର୍ ମା, ହଁ, ମୋର୍ ମା ଯାଇକରି ଘିନି ଦେଇଥିଲା ବାଗି ଲାଗ୍ସି। ତ ହେ ସବୁ କଥା ମତେ ସୋର୍ ଆସୁଥିଲା। ମେଡ୍ ଇନ୍ ମୁମ୍ବାଇ ଥିଲା, ତ ମୁମ୍ବାଇର ଡ୍ରେସ୍। ତ ବସ୍, ସେଟା ଥିଲା କଥା, ୟାଦ୍ ସବୁ ତାଜା ହେଇଯାଉଥିଲା। ଆରୁ ରହେସି, ମୁଇଁ ଆଜିର୍ ଭିଡ଼ିଓଟାକେ ଇନ ଏଣ୍ଡ କରସି। ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। Bye bye, take care, bye.